ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ସମସ୍ତେ କେନ୍ତା ଅଛ? ଆଶା କରୁଛେଁ କି ସମସ୍ତେ ଭଲ୍ ଥିବ। ମୁଇଁ ତ ଭଲ୍ ଅଛେଁ। ତ ଆଜ୍ ହଉଛେ ଦୁର୍ଗା ପୂଜା, ତ ଭାଞ୍ଜୁତିଆ କହେସନ୍। ତ ମୁଇଁ ତ ଉପାସ୍ ନି ରହି, ତ ମୋର୍ ବହେନ୍ ମାନେ ରହିଛନ୍। ତ ମୁଇଁ ତ ଇଟା ଏବେ ତାମିଲନାଡୁରେ ଅଛେଁ। ତ ଗାଁରେ ରହିଥିଲେ ମୁଇଁ ବି ରହିଥିତି। ତ ମୁଇଁ ସେଥିର୍ ଭିଡିଓ ତମକେ ମାନକେ ଦେଖେଇ ନି ପାରେ। ତ ମୋର୍ ବହେନ୍ଟେ ଆସିଛେ ଧୂପ୍ ପିନ୍ଧାବାର୍ ଲାଗି। ତ ଏ ସକାଲେ ଆସ୍ବା, ତ ଦେଖାବି କେନ୍ତା କେନ୍ତା କରୁଛେ ଯେ। ପୂଜାରଟା ତ ନି ପଠାଲା। ତ ଏଥିର୍ ଭିଡିଓଟା ପଠେଇଛେ, ଧୂପ୍ ପିନ୍ଧାଲାଟା, ତ ଏଟା ଦେଖାବି। ତ ମୁଇଁ ଆଜ୍